ପବିତ୍ର ଅକ୍ଷୟ ତୃତୀୟାର ଆପଣମାନକେ ବହୁତ ବହୁତ ଶୁଭେଚ୍ଛା ଆଉ ଶୁଭକାମନା। ଆଜି ଚାଷୀ ଭାଇମାନକର୍ ଲାଗି ବହୁତ ମହତ୍ୱପୂର୍ଣ୍ଣ ଦିନ ଆଏ। ଆମ ସମସ୍ତଙ୍କର୍ ଲାଗି, ଯେନ୍ମାନେ ଚାଷୀ ଭାଇମାନେ ଆମର୍ ଲାଗି ବରଷ୍ ସାରା ଯେନ୍ ମେହନତ୍ କରି କରି ଚାଷ୍ କରୁଛନ୍, ଫସଲ୍ ଉଗଉଛନ୍, ଆମକୁ ମାନକୁ ଖାଦ୍ୟ ଯୋଗଉଛନ୍, ତାଙ୍କର୍ ଲାଗି ଆମେମାନେ ବହୁତ ବହୁତ ଆଭାରୀ ହଉଁ। ଆମର୍ ସମସ୍ତଙ୍କର୍ ବି ଦାୟିତ୍ୱ ବନସି କି ସବୁ ଜିନିଷ୍କେ ଆମେମାନେ ସହଯୋଗ କର୍ମା। ଦିନ୍ ବିତିଗଲା, ଦିନ୍ ବିତୁଛେ, ସମୟ ବିତୁଛେ, କିନ୍ତୁ ଆମେ ସେଇ ପୃଥିବୀ ଅଛେ, ସେଇ ଦୁନିଆ ଅଛେ, କିନ୍ତୁ ଲୋକ୍ କେତେ ସୁନ୍ଦର୍ ଦୁନିଆଟାକେ ଆଜି ଛାରଖାର କରବାର୍କେ ଲାଗିଛନ୍। ସାର୍ ଦିଆ ଜିନିଷ୍ ଖାଇ ଖାଇ କରି, ହାଇବ୍ରିଡ୍ ଜିନିଷ୍ ଖାଇ କରି ଆମେମାନେ ରୋଗଗ୍ରସ୍ତ ହଉଛୁଁ। ତ ଚାଷୀ ଭାଇମାନକେ ମୁଇଁ ଅନୁରୋଧ କରମି କି ଯେତେ ସମ୍ଭବ ଜୈବିକ ପଦ୍ଧତିରେ ଚାଷ୍ କରବାର୍କେ ଆପଣମାନେ ବିଚାର କରୁନ୍। ଜୈବିକ ପଦ୍ଧତିରେ ଚାଷ୍ କରଲେ ଆମେ ଆମର୍ ମା ମାଟିରେ ଜମିକେ ଉର୍ବର କରିପାରମା, ଭଲ୍ ଫସଲ୍ ଦେଇପାରମା। ଆର୍ ଆମେମାନେ ଯେନ୍ ଖାଦ୍ୟ ଖାଏମା, ଯେନ୍ ଶାଗ୍ ତୁନ୍ ଖାଏମା, ସେ ଜିନିଷ୍ରେ ବି ଆମକେ ବହୁତ ଭିଟାମିନ୍ ରହେବା। ଇ ଜିନିଷ୍ଟାକେ ବିଚାର କରିକରି ଆମେ ଚାଷୀ ଭାଇମାନେ ମେହନତ୍ କରୁଛୁଁ। ସାର୍କେ କମ୍ ଉପଯୋଗ କରୁନ୍ ଏବଂ ଜୈବିକ ପଦ୍ଧତିରେ ଯେନ୍ଟାକି ଆମର୍ ଗୋବର୍, ଯେନ୍ ସଢ଼ା କମ୍ପୋଷ୍ଟ ଗୁରା ବାହାରୁଛେ, ସେ ଜିନିଷ୍ଟାକେ ଅଛେ। ଇ ଦେଖୁନ୍, ଏସବୁ ଗୋବର୍ ଯେନ୍ ଅଛେ, ଏସବୁ ଗୋବର୍କେ ଗୁଟେ ଦିନ୍ ଥିଲା ଆଗରୁ, ଆଜିଠୁ 20-30 ବର୍ଷ ପହଲେ ଆମର୍ ଖେତ୍ ଖଲା ମାନକେ ମାନେ ଇଟା ଦିଆ ହଉଥିଲା ଗୋବର୍। ଇଥିରେ ଦେଇକରି ଖେତ୍ରେ ଜମି ଉର୍ବର ଥିଲା। ଯେନ୍ ଶାଗ୍ ତୁନ୍ ବି ବାହାରୁଥିଲା, ସେ ଶାଗ୍ ତୁନ୍ ବି ବହୁତ ସ୍ୱାଦ୍ ଲାଗୁଥିଲା, ଭିଟାମିନ୍ ଥିଲା। କିନ୍ତୁ ଆମେ ଟେକ୍ନୋଲୋଜି ଦୁନିଆରେ ଧୀରେ ଧୀରେ ହେଇକରି ଆମେମାନେ ନିଜକୁ ନିଜ୍ କମ୍ ସମୟରେ ଅଧିକା କେନ୍ତା ଚାଷ୍ କର୍ମା, ସେ ଦିମାଗ ଲଗେଇକରି ଆମେମାନେ ଆମର୍ ଏଇ ଜାଗାକେ, ଆମର୍ ଏଇ ସମାଜକେ ଆମେମାନେ ଇଏ କରୁଛୁଁ। ତ ଜୈବିକ ପଦ୍ଧତିରେ ଚାଷ୍ କରବାର୍କେ ଆପଣମାନେ ଧ୍ୟାନ ଦଉନ୍। ଆଉ ଆମର୍ ଭାରତବର୍ଷରେ ଇ ଜିନିଷ୍ଟାକେ ଚାଷୀ ଭାଇମାନକେ ଅନୁରୋଧ କି ଜୈବିକ ପଦ୍ଧତିରେ ଚାଷ୍ କରି କରି ଆପଣଙ୍କର୍ ଲାଗି ବି ଶରୀର୍କେ ମଜବୁତ୍ କରୁନ୍, ଆମର୍ ଲାଗି ବି, ଆର୍ ଇ ଆମର୍ ଯେନ୍ ମାଟି ଯେନ୍ ଅଛେ, ସେ ମାଟିର୍ ଲାଗି ବି ଉର୍ବରତା ଆନବାର୍ ଲାଗି ବୋଲି ମୋର୍ ଅନୁରୋଧ ଅଛେ। ଆଉ ଇ ଅକ୍ଷୟ ତୃତୀୟା ଚାଷୀ ଭାଇମାନେ, ଆପଣମାନଙ୍କର୍ ମୋର୍ ଅନୁରୋଧ ଅଛେ, ଆପଣମାନଙ୍କର୍ ଅବଦାନ ହିଁ ଆମମାନଙ୍କର୍ ଲାଗି ସବୁ ପେଟ୍ ଚଲୁଛେ। ଆଉ ଇ ପୃଥିବୀଟା, ଇ ଦୁନିଆଟା ଆମମାନକେ ସମସ୍ତଙ୍କୁ ଯିବାର୍, ଖାଇବାର୍, ରହେବାର୍ ଲାଗି ବହୁତ୍ କିଛି ଦେଇଛେ। ଗୁଟେ ଦିନ୍ ଥିଲା, ଲୋକ୍ ଆମ୍, ଜାମ୍, ଚାର୍, ବେଲ୍, ବୁରୋ, ଖଜୁର୍, ଯେନ୍ ସିଜନ୍ ବିଜନେସ୍ ବାହାରୁଥିଲା, ସିଜନ୍ ମାନେ ଫଲ୍ ଗୁରା ଦଉଥିଲା, ସେ ସବୁ ଜିନିଷ୍ଟାକେ ଲୋକମାନେ ଏବେ ଖାଇବାର୍ ନାଇଁ, ଗଛ୍ ମାନକେ ପଡ଼ିଛେ। ହେଁ, ଗୁଟେ ଦିନ୍ ଥିଲା ଯେ ଇ ସବୁ ଜିନିଷ୍ଟା ପୁରୁନି ଥିଲା, ତ ଲୋକ୍ ସେ ସବୁ ଜିନିଷ୍ଟାକେ ଖାଇବାର୍ ନାଇଁ। 4 ଦିନ୍ର ବାସି ଜିନିଷ୍ ଗୁରାକେ ଖାଇକରି ଲୋକମାନେ ବେମାର୍ ତ ହେବେ ହିଁ ହେବେ ନା। ପ୍ରକୃତି ଆମକୁ ଦେଇଛେ, ବର୍ଷକେ ଥରେ ଆମକେ ପ୍ରକୃତି ଦେଇଛେ କେନ୍ସି ଭିଟାମିନ୍ ଖାଇବାର୍ ଲାଗି, ସେ ଜିନିଷ୍ଟାକେ ଆମେ ମାନେ ନାଇଁ ଖାଇବାର୍, କିନ୍ତୁ ବାସି ଜିନିଷ୍କେ ଆମେ 4 ଦିନ୍ର ଖାଉଛୁଁ। ତ ସେଥିର୍ ଭୁଲ୍ଟା କାହାର୍ ଏ? ଆମର୍ ଭୁଲ୍ ଏ ନା, ଆମେ ସେଥି ବେମାରୀ ହେମା। ହେଁ? ତ ପ୍ରକୃତି ଆମକେ ସବୁ କିଛି ଦେଇଛେ, ପ୍ରକୃତିକେ ଆମେ ସଂରକ୍ଷଣ କରବାର୍ ଅଛେ, କେନ୍ତା ରହେବାର୍ ଅଛେ, କେନ୍ତା ଯିବା ଖାଇବାର୍ ଅଛେ, କେନ୍ତା ଆଗାମୀ ସମାଜ ଲାଗି, ଆଗାମୀ ପିଢ଼ି ଲାଗି ଆମକେ ସୁରକ୍ଷିତ କରବାର୍ ଅଛେ, ସେ ବିଷୟରେ ଆମକେ ଚିନ୍ତା କରବାର୍ ଅଛେ। ଆମେ ବଚ୍ମା ବେଲେ ଆମେ ଦେଶ୍ ବଚ୍ବା, ଦେଶ୍ ବଚ୍ଲେ ସମାଜ୍ ବଚ୍ବା, ସମାଜ୍ ବଚ୍ଲେ ଧର୍ମ ବଚ୍ବା, ଧର୍ମ ବଚ୍ଲେ ପୃଥିବୀ ବଚ୍ବା। ଇ ସବୁ ଜିନିଷ୍ଟାକେ ସମସ୍ତଙ୍କୁ ବିଚାର୍କେ ନେଇକରି ଆମକେ ମାନକେ ଆଗକୁ କାମ୍ କରି ଲାଗ୍ବା। ଆଉ ଚାଷୀ ଭାଇମାନକେ ମୋର୍ ଅନୁରୋଧ ଆଉ ଥରେ ବି କହୁଛେ, ଯେତେ ହଉଛେ ଜୈବିକ ପଦ୍ଧତିରେ ଆପଣମାନେ ଚାଷବାସ କରବାର୍କେ ଚେଷ୍ଟା କରୁନ୍ ଆଉ ଉର୍ବର ଜମିର ଉର୍ବରକେ ବଢ଼ାନ୍, ଆଉ ଗୋବର୍ ଦଉନ୍। ସେଥିରେ ଭଲେ ଟିକେ କମ୍ ହଉ, କିନ୍ତୁ ସାର୍ ଦିଆ ଜିନିଷ୍ ଟିକେ ଆପଣମାନେ ଇଏ ନାଇଁ କରୁନ୍। ସେଥିରେ କାଣା ଆମେମାନେ ଖାଇକରି ଧୀରେ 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 ରୋଗଗ୍ରସ୍ତ ହଉଯାଉଛୁଁ, ମାନସିକରେ, ଶାରୀରିକରେ, ସବୁଥିରେ ଧୀରେ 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 ଆମେ କମଜୋର ହେଇଯାଉଛୁଁ। ଆଉ ପ୍ରକୃତିରେ ଯେନ୍ ଜିନିଷ୍ ଆମକେ ଦେଇଛେ ବର୍ଷ ସାରା, ସେ ଜିନିଷ୍ଟାକେ ବି ଆପଣମାନେ ଖାଉନ୍। ଏଟା ମୋର୍ ଅନୁରୋଧ ଆଏ। ଆଉ ନିଜର୍ ଶରୀର୍କେ ବଚେଇ କରି ଚାଲୁନ୍। ନିଜେ ଠିକ୍ ଥିମା ବେଲେ ଆମେ ଆମର୍ ପଡ଼ା, ଆମର୍ ଗାଁ, ଆମର୍ ସମାଜ୍ ସବୁ ଠିକ୍ ରହେବା। କିନ୍ତୁ ଲୋକଙ୍କର୍ ହିତ ହେତା ଜ୍ଞାନ୍ ନାଇଁ ରହେବାର୍ ଦ୍ୱାରା ଆଏଜ୍ ଆମେମାନେ ନିଜେ ତ ଦୁଃଖରେ ଭୋଗୁଛୁଁ, ଆଜି ସମାଜ୍କେ ବି ଦୁଃଖରେ ଭୋଗବାକେ ପଡୁଛେ। ସମସ୍ତଙ୍କର୍ ଲାଗି ଆଜିକେ ଅସୁବିଧା ହଉଛେ। ତ ସେସବୁ ଆପଣମାନେ ସାଧାରଣ ଜ୍ଞାନ୍ ଗୁରା ଯେନ୍ ଅଛେ, ଇ ଜିନିଷ୍ଟାକେ ଆପଣ ଚିନ୍ତା କରୁନ୍। ଆର୍ ଆମେ ସମସ୍ତେ କେନ୍ତା କରି କରି ଇ ପୃଥିବୀକେ, ଇ ଦୁନିଆକେ ଆମେମାନେ ଇଏ କର୍ମା। କେତେ ବଢ଼ିଆ ସୁନ୍ଦର୍ ସଂସାର୍ ଭଗବାନ୍ ଆମକୁ ବନେଇ କରି ଦେଇଛେ, କିନ୍ତୁ ଆମେମାନେ ଚଲି ନାଇଁ ଜାନବାର୍। ତ ଭୁଲ୍ ଆମର୍ ଅଛେ। ତ ଆମର୍ ମାନଙ୍କର୍ ଭୁଲ୍କେ ଆମେ ସୁଧାରବାର୍ ଅଛେ, ଚେଷ୍ଟା କରବାର୍ ଅଛେ। ଯେନ୍ତା ହସି ଖୁସି ଅଗାମୀ ଦିନରେ ଥିଲା, ହେନ୍ତି ସଂସାର୍କେ ଆମକେ ଆନବାର୍ ଅଛେ। ପ୍ରକୃତିର ଆମର୍ ଦେନ୍ ଅଛେ। ପ୍ରକୃତି, ଇ ଦୁନିଆ ସମସ୍ତଙ୍କର ଅଧିକାର ଅଛେ, ତାଙ୍କର୍ ବି ସଂରକ୍ଷଣ କରବାର୍ ଅଛେ, ଆଉ ତାଙ୍କୁ ବି ଆମକେ ନେଇକରି ଚାଲବାର୍ ଅଛେ, ବୁଝଲେ କି ନି? ଇଟା ହିଁ ଆଏ ଚାଷୀ ଭାଇମାନଙ୍କୁ। ଆଉ ଥରେ ଆପଣମାନଙ୍କୁ ହାର୍ଦ୍ଦିକ ଶୁଭେଚ୍ଛା, ଅଭିନନ୍ଦନ। ଆପଣଙ୍କର ଚାଷୀ ଭାଇ ମଙ୍ଗଳମୟ ହଉ, ବର୍ଷ ସାରା ଭଲ୍ ଚାଷ୍ ଦଉ, ଇଟା ହିଁ ଆଏ। ଜୟ ମା ସମଲେଇ, ଜୟ ମା ମାଟି, ଜୟ ହିନ୍ଦ।